ଫ୍ରେଣ୍ଡସ୍, ନମସ୍କାର, ଜୟ ଜଗନ୍ନାଥ, ଜୟ ମା ସମଲେଇ। ଆଉ ଆପଣମାନେ କେନ୍ତା ଅଛନ୍ ଫ୍ରେଣ୍ଡସ୍? ଆଶା କରୁଛେଁ ସମସ୍ତେ ବହୁତ ହି ବଢ଼ିଆ ସେ ଥିବେ। ତ ଆମେ ବି ବଢ଼ିଆ ଅଛୁ ଫ୍ରେଣ୍ଡସ୍। ଆଉ ଆପଣମାନଙ୍କୁ ଆମର ଆଉ ଗୋଟେ ନୂଆ ଫ୍ରେଶ୍ ଫ୍ରେଶ୍ ବ୍ଲଗ୍କେ ବହୁତ ବହୁତ ସ୍ୱାଗତ। ତ ଆପଣମାନଙ୍କୁ ସମସ୍ତଙ୍କୁ ପବିତ୍ର ଦେବସ୍ନାନ ପୂର୍ଣ୍ଣିମାର ଅନେକ ଅନେକ ଶୁଭେଚ୍ଛା ଓ ଶୁଭକାମନା ସମସ୍ତଙ୍କୁ। ତ ଆଜିକା ହଉଛି ଦେବସ୍ନାନ ପୂର୍ଣ୍ଣିମା, ଯେନ୍ଟାକି ମହାପ୍ରଭୁର ମହାସ୍ନାନ ବି କହେସନ୍। ତ ଆପଣମାନଙ୍କୁ ସମସ୍ତଙ୍କୁ ଅନେକ ଅନେକ ଶୁଭେଚ୍ଛା ଫ୍ରେଣ୍ଡସ୍। ତ ଆଜିକା ନିକା ଏଇଟା ତାପରେ ବାଜିଗଲାନ ଇହାନି 8:30। ଆମେ ଗାଧି ବୁଡ଼ି କରି ଆସିଲିନ, ଆମର୍ ପୂଜା ପାଠ ବି ମୁଇଁ ସବୁ କିଛି ସାରିଦେଲିନ। ଆଉ ମୁଇଁ ମୋର୍ ବ୍ଲଗ୍ଟା ଇହାନି ଷ୍ଟାର୍ଟ କରିଛେଁ ଫ୍ରେଣ୍ଡସ୍। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍ ଫ୍ରେଣ୍ଡସ୍। ଆଉ ମୁଇଁ ଆଗକେ କାଣା କାଣା କରିଛେଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରମି। ତ ଆପଣମାନେ ଭିଡ଼ିଓଟା ଏନ୍ଜୟ କରୁନ୍ ଆଉ କଣ୍ଟିନ୍ୟୁ କରୁନ୍, ଫାଷ୍ଟରୁ ଲାଷ୍ଟ ତକ୍ ଦେଖିବେ ଫ୍ରେଣ୍ଡସ୍ ଭିଡ଼ିଓଟାକେ। ଆଉ ସ୍କିପ୍ କରି କରି ନାଇଁ ଦେଖିବେ। ଯଦି ସ୍କିପ୍ କରି କରି ଦେଖିବେ ବେଲେ ତ ଆପଣମାନେ ଜାନି ନାଇଁ ପାରନ୍ ମୁଇଁ ଦିନ ଯାକ ରୁଟିନ୍ରେ କାଣା କଲି କାଣା ନାଇଁ ଯେ। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍। ଆଉ ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ଟେ କରିଦେବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡଙ୍କର ସାଙ୍ଗେ ଟିକେ ସେୟାର କରିଦେବେ ଭିଡ଼ିଓଟାକେ, ଯାହାକି ଆମର୍ ଭିଡ଼ିଓଟା ଟିକେ ଆଗକେ ଯାଇ ପାରବା। ତ ଆଉ ଯଦି କେହି ବି ଆପଣମାନେ ଯଦି ଚ୍ୟାନେଲ୍ରେ ନୂଆ କରିଥିବେ ତ ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ଟେ ବି କରିଦେବେ। ତ ଚାଲୁନ୍ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟାକେ କଣ୍ଟିନ୍ୟୁ କର୍ମା। ତ ଫ୍ରେଣ୍ଡସ୍, ଆଉ ତାପରେ ଏଇଟା ଦେଖୁନ୍ ନିକେ, ମୋର୍ ପାଖେ ନିକେ ତୁନ୍ ଶାଗ୍ କିଛି ବି ନାଇଁ ଥାଇ ବେଲେ ଏଇଟା ପତିଦେବ ଯାଇଥିଲେ ହାଟ୍କେ। ତ ଏଇଟା ଶନିବାର ଦିନର ଭିଡ଼ିଓ ଏ, ଯେନ୍ଟାକି ମାନେ କାଲିର ଭିଡ଼ିଓ ଏ ବୋଲ। ତ ଶନିବାର ଦିନ ଆମର୍ ଇନୁ ନିକେ ନାରାୟଣପୁର ଏଇଟା ହାଟ୍ ବସ୍ସି, ତ ସେନ୍କେ ହେଟା ଯାଇଥିଲେ। ଆଉ ତାପରେ ଏଇଟା ଦେଖୁନ୍, ତୁନ୍ ଶାଗ୍ ଟିକେ ଟିକେ ହେଟା ସବୁ ଆନିଛନ୍। ଆଉ କେନ୍ ଜିନିଷ୍ ହେଲେ ଖାଏବ, କେନ୍ ତୁନ୍ ଶାଗ୍ ଖାଏବ ଆଉ କେନ୍ଟା ହେ ନାଇଁ ଖାଏବ, କେନ୍ସି ତୁନ୍ ଶାଗ୍ ଛିଁ ବି ନାଇଁ ହେବାର୍, କେତ୍ନି ପୁରା ରେଟ୍ ହେଇଛେ। ଆଉ ହେଟା ଦେଖୁନ୍, ଆଲୁ ବିଲ୍ ତ ଗଲା ଥର ହେଟା ଆନିଥିଲେ, ତ ସେଟା ଅଛେ ତେନ୍। ବେଲେ ଇଟା ଯେନ୍ ଯେନ୍ଟା ସରିଯାଇଥିଲା ନିକେ କହିଥିଲି ଆନବାର୍ ଲାଗି ବେଲେ ଆନିଛନ୍। ଶୁଖା ମିର୍ଚା, ମାନେ ଲେସୁନ୍, ଜିରା ମସଲା ହେଟା ମାନେ ଆନବ ବୋଲିଥିଲି, ଆନିଛନ୍। ଆର୍ ଦେଖୁନ୍, ତାପରେ ଯେ ଆନିଛନ୍, କୁନ୍ଦ୍ରୁ ଆନିଛନ୍ ଆଉ ଲେମ୍ବୁ ଆନିଛନ୍। ଏଇଟା ଦେଖୁନ୍ ପାତଲଘଣ୍ଟା, ପାତଲଘଣ୍ଟା ତ ବିଲକୁଲ୍ ବି ଛିଁ ନାଇଁ ହେବାର୍। ହେଲେ କାଁ କରବ, ପାତଲଘଣ୍ଟା ତ କେନ୍ ତୁନ୍ ଶାଗ୍ ଥି ଟିକେ ନି ଦେଲେ ତ ଭଲ୍ ବି ନାଇଁ ଲାଗେ। ବେଲେ ତ ଆପଣମାନଙ୍କର ଆଡ଼େ ମାନେ ପାତଲଘଣ୍ଟା କେଜି କେତେ ଲେଖାନ୍ ହେଇଛେ ଯେ, ତ ପ୍ଲିଜ୍ କମେଣ୍ଟ ବକ୍ସରେ ମତେ ଟିକେ ବତାବେ। ତ ଆମର୍ ଇଆଡ଼େ ତ ନାଇକେ 80 ଟଙ୍କା ଲେଖାନ୍ ପାତଲଘଣ୍ଟା କେଜି ହେଇଛେ। ଆଉ ତାପରେ ବାଇଗନ୍ କେଜି 60 ଟଙ୍କା ହେଇଛେ। ତ ହେଟା ମୁଇଁ କହିଥିଲି କି ସବୁ ପନିପରିବା ତ ରେଟ୍ ହେଲା, ତ ବେଲେ ବାଇଗନ୍ କେତେ ଏଥିରେ ପୁରା ଆନିଛ ବୋଲି କହିନି ଯେ, ମୁଇଁ ଶସ୍ତା କେନୁ ପାଇଲ କେ ବାଇଗନ୍ ବୋଲି କହୁଥିଲି ବେଲେ ପତିଦେବ କହିଲେ କି ଶସ୍ତା ବୋଲି କହୁଛ, ଏଟା 60 ଟଙ୍କା ଦେଇଛେଁ ଆଉ ଆନିଛେ ବାଇଗନ୍ କେଜି ବୋଲି ତାପରେ ମତେ କହିଲେ। ତ ଦେଖ କେତେ ତୁନ୍ ଶାଗର ରେଟ୍ କେତ୍ନି ହେଇଗଲାନ। ଆଉ ତାପରେ ଇଟା ଦେଖୁନ୍ ନିକେ, ଚପଲର ଫିତା ସାରେ ବି ଅନି କହିଥିଲି, ବେଲେ ନାକେ ମୋର୍ ଚପଲଟା ଛିଡ଼ି ଯାଇଥିଲା କେତେ ଦିନ ହେଲାନ, ବେଲେ ଫିତା ସାରେ ଆନିଦେବ ବୋଲିଥିଲି। ବେଲେ ଏନ୍ତା ହାଟ୍ ବଜାର୍ ହେଲେ ନାକେ ଏନ୍ତା ଫିତା ମାନେ ଘିନବାର୍ କେ ମିଲସି। ତ ବେଲେ ନିକେ ହେଟା ଆନି ଦେଇଥିଲି। ବେଲେ ମୁଇଁ ତାମାନେ କହୁଥିଲେ କି ଚପଲ ସାରେ ଘିନି ଆନିମି ବୋଲିକି କହୁଥିଲେ। ହେଲେ ଚପଲ ସାରେ କାଁ ହେଲେ ଘିନବ, ଏନ୍ତା କେନ୍କେ ଗଲେ ଆଇଲେ ତ ଭଲ୍ ଚପଲ ସାରେ ଅଛେ, ସେଟା ମାଡ଼ି ହେବାନ। ଘରେ ଥିଲାଟା ହେନ୍ତା ଫିତା ସାରେ ଲଗେଇ କରି ସେ ଚପଲକେ ବି ମାନେ ଚଲେଇଦେମି ମୁଇଁ ବୋଲିକି କହିନି ବେଲେ ସେଟା ଆନି ଦେଇଥିଲି ଫିତା, ଆଉ ଭଲ୍ ବି ହେଇଥିଲା ଚପଲଟା, ବାକି ଫିତାଟା ଛିଡ଼ି ଯାଇଥିଲା। ଦେଖୁନ୍, ବାଜିଗଲାନ 5:30, ଆଉ ନାଇକେ ମୁଇଁ ଆପଣମାନଙ୍କର ସାଙ୍ଗେ ସକାଲେ ଆଉ କିଛି ବି ମାନେ ରେସିପି ସେୟାର ନାଇଁ କରି କି କିଛି ବି ଆଉ ସେୟାର କରି ନାଇଁ ପାରିଲିନ ଫ୍ରେଣ୍ଡସ୍। ତ ଇହାଛିନି ଚାଲୁନ୍ ଡାଇରେକ୍ଟ, ଇଟା 5:30 ହେଲା, ତ ଆପଣମାନଙ୍କର ସାଙ୍ଗେ କଥା ହଉଛେ। ଆଉ ଚାଲୁନ୍ ଇହାଦେ ମୁଇଁ କାଣା କାଣା କରୁଛେ କାଣା ନାଇଁ ଯେ ନାଇକେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେ, ତ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍ ଫ୍ରେଣ୍ଡସ୍। ଆଉ ହେଟା ନାଇକେ ଇହାଛିନି ତ ପତିଦେବ ଯେନ୍ ଆନିଥିଲେ ହାଟୁ, ଶାଗ୍ ଆନିଥିଲେ, ତ ସେଟାକେ ନାଇକେ ମୁଇଁ ବାଛି ନିଛି କରି ନାଇକେ କାଟି କୁଟା କରି ରଖି ସାରିଛେଁ। ଆଉ ବାଇଗନ୍ ଟିକେ ବି ମୁଇଁ ସିଝେଇ ଦେଇଛେଁ, ତ ଶାଗ୍ ରାନ୍ଧବାର୍ ଲାଗି। ତ ଚାଲୁନ୍ କେନ୍ତା କେନ୍ତା କରି ରାନ୍ଧୁଛେଁ, କାଣା କରୁଛେଁ ଯେ ଆପଣମାନଙ୍କର ସାଙ୍ଗେ ସେୟାର କରୁଛେଁ ଫ୍ରେଣ୍ଡସ୍। ତ ଆପଣମାନେ ଭିଡ଼ିଓରେ କଣ୍ଟିନ୍ୟୁ ଥାଉନ୍, ଚାଲୁନ୍ ଫିର୍ ଦେଖମା। ଫ୍ରେଣ୍ଡସ୍, ଇଟା ଦେଖୁନ୍, ତାପରେ ବାଇଗନ୍ ମାଖନ୍ କି ନାଇକେ ଇଟା ସିଝେଇ ଦେଇଛେଁ ଶାଗ୍ ରାନ୍ଧବାର୍ ଲାଗି। ଆଉ ଇହାଛିନି ଖାଲି ଶାଗ୍ ରାନ୍ଧିଦେମି, ଆଉ କିଛି ବି ନାଇଁ ରାନ୍ଧେନ। ଆଉ ହେନ୍ତା ଲେମ୍ବୁ ତ ଅଛେ, ଲେମ୍ବୁ ହେନ୍ତା ଚୁଟ୍କି ଚୁଟ୍କା କରି ଖାଇଦେମୁ। ଆଉ ଲେମ୍ବୁ ଟିକେ ହେଲେ ତ ଅଲଗା କେନ୍ ଜିନିଷ୍ ବି ଦରକାର୍ ବି ନାଇଁ ପଡ଼େ ଏନ୍ତା ଖରା ମାସର୍ ଦିନ ଦେଖୁନ୍। ଆଉ ତାପରେ ଇଟା ଦେଖୁନ୍, ଲେସୁନ୍ ବି ଉଛଲେ କରି ରଖିଦେଇଛେଁ ପୋଛିବାର୍ ଲାଗି। ଆଉ ଦେଖୁନ୍, ତାପରେ ଇଆଡ଼େ ଶାଗ୍ଟା ବି ମୁଇଁ କାଟି କରି ନାଇକେ ଧୁଇ ଧୁଆ ଦେଇଛେଁ, ଆଉ କାଟି କରି ବି ମୁଇଁ ରଖିଦେଇଛେଁ। ଏଟାକେ ପହେଲା ଖଡି ଦେମି ଶାଗ୍କେ, ଆଉ ତାପରେ ସେ ବାଇଗନ୍ ମାଖନ୍କେ ଯେନେ ସିଝେଇଥିଲି କି ତାର୍ ଉପରେ ଦେଇଦେମି। ଆଉ ଦେଖୁନ୍, ଇଟା ମୁଇଁ ଇହାଛିନି ଶାଗ୍ ବି ମୁଇଁ ଖଡି ଖୁଡା ସାରିଲିନ। ଆଉ ତ ଏଥି ନୁନ୍ ନୁନା ସବୁ ମୁଇଁ ଦେଇ ଦେଇଛେଁ। ଆଉ ଏଥର ମାନେ ରେସିପିଟା ଆଉ ନାଇଁ ଦେଖେଇନ, ଆପଣମାନଙ୍କ ସାଙ୍ଗେ ସେୟାର ନାଇଁ କରିନ ଫ୍ରେଣ୍ଡସ୍। ଆଉ ଇଟା ଥିଲା ନାଇକେ ରବିବାର ଦିନର ଭିଡ଼ିଓ। ତ ଏଇଟା ମୁଇଁ ନିକେ ଦେଖୁନ୍ ଗାଧି ବୁଡ଼ି କରି ଆସ୍ଲି ଆଉ ଟିକେ ଟିକା ପାଉଡର୍ ଟିକେ ମାଖି ମୁଖା ଦେସି ବେଲି ଏଇଟା ମାଖି ଦଉଛେଁ। ଆଉ ଏନ୍ତା ଦୁଇ ଦିନର୍ ଭିଡ଼ିଓ କରି ନିକେ ଏଇଟା ଯୋଡ଼ି କରି ଦେଇଦେଇଛେଁ। ଆଉ ଖାଲି ଗୁଟେ ଦିନର୍ ଭିଡ଼ିଓ ହେନ୍ତା ଦେବ ବେଲେ ନିକେ ଅତି ଛୋଟ୍ଟେ ଭିଡ଼ିଓ ହେଇଯାଇଥିଲା ବେଲେ ନିକେ ମାନେ ରବିବାର୍ ଦିନର୍ଟା ବି ଟିକେ ଏଇଥି ମୁଇଁ ଯୋଡ଼ି ଦେଇଛେଁ। ତ ଆପଣମାନେ ଦେଖିବେ ଫ୍ରେଣ୍ଡସ୍ ଭିଡ଼ିଓଟାକେ। ଆଉ ଯଦି ଆପଣମାନଙ୍କୁ ଆମର୍ ଭିଡ଼ିଓଟା ଭଲ୍ ଲାଗ୍ବା ବେଲେ ଗୁଟେ ଲାଇକ୍ ଟେ କରିଦେବେ, ଆପଣମାନଙ୍କର ଫ୍ୟାମିଲି ଫ୍ରେଣ୍ଡ ମାନଙ୍କର ସାଙ୍ଗେ ଟିକେ ସେୟାର କରିଦେବେ ଫ୍ରେଣ୍ଡସ୍। ଆଉ ଯେ ଚ୍ୟାନେଲ୍ରେ ନୂଆ କରିଥିବେ ତ ପ୍ଲିଜ୍ ଗୁଟେ ସବସ୍କ୍ରାଇବ୍ ଟେ ବି କରିଦେବେ। ଆଉ ଏଇଟା ଦେଖୁନ୍, ତାପରେ ପାଏନ୍ କେନ୍ ବି ଦେଇଥିଲା ନ ବେଲେ ପାଏନ୍ ହେଟା ମୁଇଁ ଛିନ୍ଲି ଆଉ ତାପରେ ହେଟା ଛିନି ଛୁନା ସାରିଲି ପାଏନ୍। ଆଉ ତାପରେ ନିକେ ଆଜିକା ରବିବାର୍ ଦିନ ଛୁଟିଟା ବି ଥିଲା ବେଲେ ନିକେ ଆଏଶା ଖାଲି ଟିଉସନ୍ ଯାଇଥିଲା, ସକାଲ ବେଲେ ଖାଲି ଟିଉସନ୍ ଯାଇଥିଲା। ଦେଖୁନ୍, ସ୍କୁଲ୍ ବି ଖୁଲ୍ଲା ନ ବେଲେ ନିକେ ଶନିବାର ଦିନ ହେଟା ପଢ଼ି ଯାଇଥିଲା, ଆଉ ରବିବାର୍ ଦିନ ତ ଛୁଟି ଏ, ସ୍କୁଲ୍ ଛୁଟି। ଆଉ ବେଲେ ନିକେ ଖାଲି ଟିଉସନ୍ ଯାଇଥିଲା, ଟିଉସନ୍ରୁ ଆସ୍ଲା ଆଉ ତାପରେ ହେଟା ଦେଖୁନ୍, ତ ହେଟା ଥିଲା ମାନେ ଶନିବାର ଦିନ ଭିଡ଼ିଓ ଟିକେ ଆଉ ରବିବାର ଦିନର ଭିଡ଼ିଓ ଟିକେ ଏଇଟା ଯୋଡ଼ି କରି ଦେଇଦେଇଛେ। ଆଉ ଶନିବାର ଦିନ ତ ହେଟା ଥିଲା ପୂର୍ଣ୍ଣି, ତ ଦେବସ୍ନାନ ପୂର୍ଣ୍ଣିମା ଥିଲା। ତ ଆଜ୍ ଦିନୁ ଏଇଟା ନାକେ ଅଷାଢ଼ ମାସ ଆରମ୍ଭ ହେଲା। ତ ବର୍ଷା ବର୍ଷି ବି ଟିକେ ହେଲେ ବି ଭଲ୍ ଲାଗତା। ତ ଆମର୍ ଆଡ଼େ ନାକେ ଇଆଡ଼େ ବର୍ଷା ବର୍ଷି ବି ନାଇଁ ହେବାର୍, ତ ଖାଲି ବାଦଲ୍ ବାଦଲ୍ କରିଛେ ଆଉ ହେନ୍ତା କେନ୍ତା ବୁରି ବୁରି ଟିକେ ବୁରି ପାଏନ୍ ପକଉଛେ। ଜୋର୍ ତୋର୍ ନୁ ବର୍ଷା ହେଲେ ନିକେ ଭଲ୍ ଲାଗ୍ବା। ତ ହେବା ବର୍ଷା, ତାର୍ ଟାଇମ୍ଟା ବି ଆସ୍ଲାନ। ଆଉ ଦେଖୁନ୍, ଇଆଡ଼େ ମୁଇଁ ଟିକା ପାଉଡର୍ ଟିକେ ସବୁ ଲଗେଇ ଲୁଗା ସାରିଲି। ଆଉ ତାପରେ ଏଇଟା ଦେଖୁନ୍, ଆଉ ନାକେ ଏଇଟା ରନ୍ଧା ଘରକେ ମୁଇଁ ପଲେଇ ଆସ୍ଲିନ। ଆଉ ତାପରେ ଏଇଟା ଦେଖୁନ୍, ଅରୁଆ ଚାଉଲ୍ ବି ମୁଇଁ ଟିକେ ବତୁରେଇଥିଲି, ତ ଆଜିକା ନାକେ ଟିକେ ଭଜା ଭୁଜି ଟିକେ ଭାଜ୍ମି। ତ ବାସି ଭାତ୍ ଅଛେ ନିକେ, ବାସି ଭାତ୍ ମୁଇଁ ଖାଇଦେମି, ଆଉ ଆଏଶାର୍ ଲାଗି ନିକେ ଭାତ୍ ଟିକେ ତତଲାଟା ମାନେ ରାନ୍ଧିଦେମି, ଗରମ୍ ଭାତ୍ ଟିକେ, ବେଲେ ତାହାର୍ ଲାଗି ଖାଲି ଏକ୍ଲା ରାନ୍ଧିଦେମି ଗରମ୍ ଭାତ୍ ଟିକେ, କାଣା କି ବାସି ଭାତ୍ ଟିକେ ହେତେ ଖାଏବାର୍ ଲାଗି ତାମାନେ ପସନ୍ଦ ନାଇଁ କରି ବେଲେ ନିକେ, ତାହାର୍ ଲାଗି ଗରମ୍ ଭାତ୍ ରାନ୍ଧିଦେମି। ଆଉ ମୁଇଁ ବାସି ଭାତ୍ ଅଛି ବେଲେ ନିକେ କାଁ ହେଲା ଫିର୍ ଫିକା ଗୁଡ଼ା ହେବା ବୋଇଲେ ଖାଇଦେମି, ବେଲେ ବାସିଟା ପଟିଯିବା ବୋଲି। ଆଉ ଟିକେ ଭଜା ଭୁଜି ଟିକେ ଭାଜିଲେ ନିକେ ଭଲ୍ ଲାଗ୍ସି ବାସି ଭାତ୍ ଖାଏବାର୍ ଲାଗି। ଆଉ ଦେଖୁନ୍, ଏଇଟା ତାପରେ ପାଏନ୍ ପୁନି ଟିକେ ପିଇଦେଲି, ହେଟା ଗାଧେଇ କରି ଆଇଛେ ନିକେ, ପାଏନ୍ ଟିକେ ପିଇଦେଲି। ଆଉ ତାପରେ ଏଇଟା ମୋର୍ ରନ୍ଧାବଢ଼ା ବି ମୁଇଁ ଷ୍ଟାର୍ଟ କରିଦେଇଥିଲି ନ, ତଲେ ବସେଇଥିଲି ନିକେ, ଭାତ୍ ବସେଇଥିଲି ବେଲେ ହେଟା ଭାତ୍ ହେଲାନ କେଁ ବୋଲି ଦେଖୁଥିଲି। ଏଇଟା ଦାଏଲ୍ ବି ଟିକେ ଲଗେଇ ଦେଇଥିଲି, ଏଇଟା ମୁସୁରୀ ଦାଏଲ୍ ଟିକେ ଲଗେଇ ଦେଇଥିଲି। ତ ଶୁଖା ଭାତେ ଶୁଖା ତୁନ୍ ହେଲେ କେନ୍ତା କରି ଖାଏବା, ତ ସେଥିର ଲାଗି ଦାଏଲ୍ ଟିକେ ଲଗେଇ ଦେସି ବୋଇଲେ, ଏଇଟା ଦାଏଲ୍ ଟିକେ ମୁଇଁ ଲଗେଇ ଦେଇଥିଲି। ଦାଏଲ୍କେ ନିକେ ପୋଛି ପୁଛା ଦେମି। ଆଉ ତାପରେ ସେ ମାନେ ଚଉଲ୍ ଯେନ୍ ବୁତରେଇଥିଲି ନାଇକେଁ, ସେଟାକେ ବି ମୁଇଁ ବାଟିଦେମି ଆଉ ଭଜା ବି ମୁଇଁ ଭାଜିଦେମି ଇହାଛିନି ଦେଖୁନ୍। ଆଉ ଆଲୁ ଟିକେ ବି ମୁଇଁ ସିଝେଇ ଦେଇଛେଁ, ହେନ୍ତା ଗୁଟେ ଯୁଡ଼େ ବାଗିର୍ ଆଲୁ ସିଝେଇ ଦେଇଛେଁ, ଭାଜିଦେମି। ଆଉ ମୋର୍ ଲାଗି ନାଇକେଁ ବାଇଗନ୍ ହେଟା ଟିକେ ଭାଜିଦେମି, ବାଇଗନ୍ ଟିକେ ମାଖନ୍ ଟିକେ ଏନ୍ତା କରି ଭାଜିଦେମି ଭଜା, ଆଉ ଖାଇଦେମି ମୁଇଁ ବାସି ଭାତ୍ ଇହାଛିନି। ବେଲାକେ ବଲ ତ, ବେଲାକେ ଏଟା ଖାଇଦେମି। ଆଉ ଏଟା ଦେଖୁନ୍, ତାପରେ ଲେସୁନ୍ ବି ଟିକେ ମୁଛଲି ଦଉଛେ ବେଲା ନିକେ, ଏଟା ଆଉ ମୁସ୍ରି ଦାଏଲ୍ ଥୁ ନିକେ ମାଖନ୍ ଟିକେ ପାତଲ୍ଘଣ୍ଟା ଟିକେ ଦେଲେ ଭଲ୍ ଲାଗ୍ସି। ଆଉ ମୁସ୍ରି ଦାଏଲ୍ ଥୁ ବାଇଗନ୍ ଦେଲେ ଭଲ୍ ନାଇଁ ଲାଗେ। ଟିକେ ମାଖନ୍ ଯଦି ଦେଇଛେ ବେଲେ ମୁସ୍ରି ଦାଏଲ୍ ଥୁ ଭଲ୍ ଲାଗ୍ସି ମୁସ୍ରି ଦାଏଲ୍। ଆଉ ଏଟା ଦେଖୁନ୍, ଏଟା ବସେଇ ଦେଇଛେ ଦାଏଲ୍, ହେତି ମାନେ ଗଞ୍ଜଟାକେ ବସେଇ ଦେଇଛେ। ଆଉ ଦାଏଲ୍ଟା ବି ହେଇଗଲାନ, ଇହାନି ପୋଛି ଦେମି ମୁଇଁ ଦାଏଲ୍କେ। ଆଉ ଆଜିକା ନାଇକେଁ ଫ୍ରେଣ୍ଡସ୍, ଭିଡ଼ିଓଟା ନାଇକେଁ ଲେଟ୍ରେ ଯାଉଛେ, ତ ଲେଟ୍ରେ ଇଟା ମାନେ ଭଏସ୍ ଓଭର୍ ଇଟା ମୁଇଁ ଦଉଛେ। କେତେ ହେନ୍ତା ବାଜିଥିଲା, 2 କି 3 ବାଜିଥିଲା ନ, ଭଏସ୍ ଓଭର୍ ଇଟା ଦଉଛେ। କାମ୍ କରବାର୍ ଲାଗି ହେଲେ କାଁ କରବ, ସବୁଦିନ ଗୁଟେ ଟାଇମ୍ରେ ଦେଇଦେମି ବେଲେ ବି ନାଇଁ ହେବାର୍ ସୁବିଧା। ତ ଏଇଟା ନାଇକେଁ 2 କି 3 ବାଜିଥିଲା ନ, ଆମେ ଭଏସ୍ ଓଭର୍ ଇଟା ଦଉଛେ। ହେବା ବେଲେ ନାଇକେଁ ବେଲବୁଡ଼ା ଆଡ଼େ ଭିଡ଼ିଓଟା ଦେଇଦେମି। ତ ଆପଣମାନେ ଭିଡ଼ିଓଟା ଦେଖିବେ। ଆଉ ବହୁତ ଲେଟ୍ରେ ବି ଆଜିର ଭିଡ଼ିଓଟା ଯାଉଛି ଫ୍ରେଣ୍ଡସ୍, ତ ଆପଣମାନେ ଭିଡ଼ିଓଟା ଦେଖିନେବେ ଫ୍ରେଣ୍ଡସ୍। ଆଉ ତାପରେ ଇଆଡ଼େ ଦେଖୁନ୍, ନାଇକେଁ ମୁଇଁ କାଣା କି ଚାଉଲ୍କେ ଇହାଛିନି ମୁଇଁ ବାଟିଦେମି। ଆଉ ହେନ୍ତା ତାୱା ଥି ନାଇକେଁ ଭଜା ରଗଡ଼ା ଟିକେ କଲେ ନାଇକେଁ ଭଲ୍ ଲାଗ୍ସି। ଆଉ ମତେ ତ ବେଶୀ ପସନ୍ଦ ଲାଗ୍ସି ତାୱାର ଭଜା ରଗଡ଼ା। ହେଲେ କାଁ କରବ, ତେଲ୍ ନାଇକେଁ ବହୁତ ପୁରା ତେଲ୍ ଦରକାର୍ ଏନ୍ତା ଭଜା ଭୁଜି ତ। ଆଉ ଦେଖୁନ୍ ଏଟା, ତାପରେ ମୁଇଁ ଚାଉଲ୍କେ ବି ବାଟିଦେମି। ଦାଏଲ୍ଟା ବି ହେଇଥିଲା ନ, ପୋଛି ଦେଇଥିଲି ନ, ଗ୍ୟାସ୍କେ ମୁଇଁ ବନ୍ଦ କରିଦେଲି, ଦାଏଲ୍ ଯେନ୍ତା ହେଇଗଲା କି। ତ ଫ୍ରେଣ୍ଡସ୍, ଇଟା ତାପରେ ଦେଖୁନ୍, ମୁଇଁ ନାକେ ହେଟା ଚାଉଲ୍‌କେ ପିସି ଦଉଛେଁ। ଆଉ ବର୍ଷା ତ ଆମର୍ ଇଆଡ଼େ ହେବାର୍ ନେ, ତ ଆପଣମାନଙ୍କର୍ ଆଡ଼େ କାର୍ କାର୍ ଆଡ଼େ ବର୍ଷା ହଉଛି, ପ୍ଲିଜ୍ କମେଣ୍ଟ ବକ୍ସରେ ଟିକେ ମାନେ କମେଣ୍ଟ କରିବେ ତ। ଆଉ ଯଦି କିନି ବର୍ଷା ଟିକେ ଟିକେ ହେତା ବେଲେ ଆମର୍ ଇଆଡ଼େ ମାନେ ବେଶୀ ଭଲ୍ ଲାଗତା। ଆଉ ଏନ୍ତା ଆଖେ ପାଖେ ଯଦି କିନି କହ ଗାଁ ଆଖେ ପାଖେ ଏନ୍ତା ଟିକେ ଏନ୍ତା ବର୍ଷା ବର୍ଷି ହେଇଗଲେ ନାକେ, ତାପରେ ଆମର୍ ଇଆଡ଼େ ଟିକେ ବାଦଲ୍ ଖାପି ଦଉଛେ ଆଉ ଟିକେ ଏନ୍ତା ବୁରି ପାଏନ୍ ଦେଲା ଲେଖେନ୍ ଖାଲି କରିଦଉଛେ, ହେଲେ ନାକେ ଜୋର୍ ତୋର୍ ନୁ ବର୍ଷା ବର୍ଷି ହେବାର୍ ନେ। ଆଉ ବହୁତ୍ ପୁରା ଗରମ୍ ଲାଗୁଛେ। ଆଉ ତାପରେ ଇଟା ଦେଖୁନ୍ ନାକେ ଆଲୁକେ ବି ମୁଇଁ ଭାଜି ଦେଇଥିଲି ନ, ହେଟା ଦୁଇଟା ନ ଆଲୁ ନାକେ ଆଇସାର୍ ଲାଗି ସିଝେଇ ଦେଇଥିଲି, ଆଉ ତାର୍ ଲାଗି ହେଟା ଭାଜି ଦଉଛେ। ତ ତାପରେ ତ ବାଇଗନ୍ ଆରୁ ହେଟା ମାଖନ୍ ହେଟା ଖାଏନେ ବେଲେ ନାକେ ହେଟା ତାହାର୍ ଲାଗି ଆଲୁ ଦୁଇଟା ହେଟା ଭାଜି ଦେଇଥିଲି ଖାଏବା ବୋଲିକରି। ଆଉ ଦାଏଲ୍ ବି ହେଟା ମୁଇଁ ରାନ୍ଧି ଦେଇଛେଁ। ଆଉ ତାପରେ ଦେଖୁନ୍, ଇଟା ବାଇଗନ୍ ବି ମୁଇଁ ନାକେ ଗୁଟେ କାଟି ଦେଇଛେଁ, ବାଇଗନ୍‌କେ ବି ହେଟା କାଟି ଦେଇଛେଁ, ଭାଜି ଦେମି। ଆଉ ଏନ୍ତା ନାକେ ପଖାଲ୍ ଭାତ୍ ନାକେ ଏନ୍ତା ଭଜା ଭୁଜି ଟିକେ ଖାଏବାର୍ ଲାଗି ବେଶୀ ଭଲ୍ ଲାଗ୍ସି। ଆଉ କାଁ କରବ, କେନ୍ ତୁନ୍ ଶାଗ୍ ହେଲେ କାଣା ଖାଏମି ବଲବ, କେନ୍ ତୁନ୍ ଶାଗ୍ ଖାଏବାର୍ ଲାଗି ମାନେ ଡର୍ ଲାଗ୍ଲାନ ତୁନ୍ ଶାଗ୍ ଖାଏବାର୍ ଲାଗି ବି। ତ ଯେନ୍ ରେଟ୍ ହଉଛି ନାକେ ତୁନ୍ ଶାଗ୍‌ର, ତ କେନ୍ଟା ଘିନିକରି ଖାଏବାର୍ ଲାଗି ବି ଡର୍ ଲାଗୁଛେ। ତ ହେଲେ କାଁ କର୍ମା, ରେଟ୍ ହେଲେ ବି ନାକେ ସବୁଟା ଟିକେ ଟିକେ କେନ୍ତା ଖାଏବାର୍‌କେ ପଡ଼ବା, ଯେତେ ରେଟ୍ ହେଲେ ବି। ତ ଦେଖି ଚାହିଁକରି ହେନ୍ତା କରି ଚଲବାର୍‌କେ ପଡ଼ବା ଘିନି ବିକି କରି। ଆଉ ତାପରେ ଇଟା ଦେଖୁନ୍ ନାକେ ବାଇଗନ୍ ହେଟା ଗୁଟେ ନ କାଟି ଦେଇଥିଲି ମୁଇଁ। ଆଉ ବାଇଗନ୍ ଭିଲ୍ ତ ଯେନ୍ ରେଟ୍ ଯେନେ କହୁନ, ବାଇଗନ୍ ଇଆଡ଼େ ନାକେ ଆମର୍ ଇଆଡ଼େ 60 ଟଙ୍କା ଲେଖାନ୍, ଆଉ ପାତଲ୍‌ଘଣ୍ଟା ହେଟା 80 ଟଙ୍କା ଲେଖାନ୍ ହେଇଥିଲା। ତ ପତିଦେବ୍ ହେଟା ତାପରେ ନୁରି ଖୁଜି କରି କେନ୍ କେନ୍ ନାକେ ଟିକେ ମାନେ କମ୍ ଦାମ୍ ଦେଇକରି ଆନିଥିଲେ ବଲେ ତ, ବାକି କେତେ ଯେ ନାଇଁ କହି କମ୍ ଦାମ୍ ଦେଇକରି ଆନିଥିଲେ ପାତଲ୍‌ଘଣ୍ଟା ବୋଲିକରି କହୁଥିଲେ। ତ ଫ୍ରେଣ୍ଡସ୍, ସେଟା ଦେଖୁନ୍, ତାପରେ ମୁଇଁ ବାହାରକି ଆସିଥିଲି ନ ବେଲେ ନିକେ ଟିକେ ବାଦଲିଆ ବାଦଲିଆ ହେନ୍ତା କରୁଥିଲା ବେଲେ, ଘରେ ନିକେ ଲୁଗା ନି ଶୁଖଲା ବେଲେ ନିକେ ବାହାରକି ଇଟା ଆନିଛେ। ଆଉ ଇଟା ନିକେ ବାରିଆଡ଼େ ଅଧା ଲୁଗା ଶୁଖେଇ ଦେଇଥିଲି, ତ ଶାଢ଼ୀଟା ନିକେ ଘରେ ଶୁଖେଇଥିଲି ବେଲେ ନିକେ ନାଇଁ ଶୁଖଲା ବେଲେ ଇଟା ବାରିଆଡ଼କି ଇଟା ଆଇଛେ। ଆଉ ଆଇସାକେ ବି ମୁଇଁ ଗୁଧେଇ ଆନିଛେ, ଆଇସା ଗାଧୁଛେ। ଆଉ ଇଆଡ଼େ ମୁଇଁ ନିକେ ଶାଢ଼ୀକେ ବି ଶୁଖେଇଦେମି ବେଲେ ଏନ୍ତା ଧୁକା ପବନ ତ ଶୁଖି ବି ଯିବା। ତ ଠିକ୍ ଅଛେ ଫ୍ରେଣ୍ଡସ୍, ଆଜିର ଭିଡ଼ିଓଟାକେ ଇନୁ ଏଣ୍ଡ କର୍ମା, ଦେଖାମା ଗୁଟେ ନେକ୍ସଟ ଭିଡ଼ିଓରେ। ରହୁଛେ ଫ୍ରେଣ୍ଡସ୍, ବାଏ, ଟାଟା ଫ୍ରେଣ୍ଡସ୍।